କେନ୍‌କେ ଯିବାର୍ ଲାଗି ରେଡି ହଉଛ ବେଟା? ଅଇ, କେନ୍‌କେ ଯିବାର୍ ଲାଗି ରେଡି ହଉଛ? ଆମେ ଇଟା ବାହାରି ଗଲେନ ଯିବାର୍ ଲାଗି ରିଶୁର ମାମୁଁ ଘରକୁ। ରାକ୍ଷୀ ଲାଗି ଯାଉଛୁ ଆଉ ଏବେ ବସ୍‌ରେ ଯିମୁ, ତ ବସ୍ ଅଛେ 6:30କେ। ସେଥିର୍ ଆମେ ରେଡି ହେଇଗଲୁନ, ପୁରା ଅନ୍ଧାର ନାଇଁ ହେବାର୍ ଥିଲେ ଆମେ ବାହାରି ଗଲୁନ। 5:15, 5:20 ହେଲାନ। ଆଉ ଚାଲ ଫିର୍ ଆମେ ଟିକେ ରେଡି ଫେଡି ହେଇକରି ବାହାରସୁଁ। ସବୁନୁ ତାଲା ଗୋଟେ ପକେଇ ଦେଇଥ। ତାଲା ଦଉଛ? ହଁ। ମୋର୍ ପାଇଁ ଆଣିଲ। ହେଲା। ପେନ୍ ବୋତଲ ଦଉଛ? ହେଲା। ଗପା କେନ୍ ରହିଗଲେ ବେଟା? ଆସ। ଇଟା ଆମେ ପହଞ୍ଚି ଗଲୁନ ଭୁବନେଶ୍ୱର ଏୟାରପୋର୍ଟ, ସରି, ବସ୍ ଷ୍ଟେସନ ମେ। ଯେନ୍ତା ଦେଖା ଯାଉଛେ ନା, ଏୟାରପୋର୍ଟରୁ କମ୍ ନୁହେଁ ସେ। ଆଉ ଇନୁ ଦେଖ, ଏଇଟା ସ୍କାନ୍ ହେବା ବେଗ୍ ବୁଗା, ତାରପରେ ଆମେ ଭିତରକେ ଯିମୁ। ଆଉ ସାଙ୍ଗେ ସାଙ୍ଗେ ଆମର 10 ମିନିଟ୍ ଭିତରେ ଅଛେ କଟକ ଯିବା, ମାନେ ପଦମପୁରର ବସ୍ କଟକ ଆଡ଼ୁ ଯିବା। ଆମେ ଏଇଟା କଟକରେ ପହଞ୍ଚିଲୁ ନା, ଏଇଠି ହାଇ ବୋଲ। ଆମେ ଖାଇସାରିଲୁ ନା, ମୁଇଁ ରୁଟି ବନେଇକି ଆନିଥିଲି, ତ ରୁଟି ଆଉ ତରକାରୀ ଖାଇଲୁ, ତାରପରେ ଆମେ ସକାଲୁ ସକାଲୁ ପହଞ୍ଚି ଗଲୁ 5 ବଜେ। ତାରପରେ ନା ଆମେ ଶୁଇ ପଡ଼ଲୁ 2-3 ଘଣ୍ଟା ଲେଖା। ଆଉ ରାତି ସାରା ଜାନିଛ ବସ୍‌ରେ ଟ୍ରାଭେଲ୍ କଲେ କେନ୍ତା ଲାଗ୍ସି ଯେ। ଆଉ ଉଠଲା ପରେ ମୁଇଁ ଛୁଆକେ ଖୋଜୁଛେ, କାହିଁ ଗଲା, କାହିଁ ଗଲା ବୋଲଛେ। ସେ ଆସିକରି, ମହାରାଜ ଆସିକରି ତାର୍ ମାଇ ସାଙ୍ଗେ ଗପସପ୍ କରୁଛନ୍। ଯେତେବେଲେ ମତେ ଦେଖିଦେଲେ କି ନା ଦୁଇ ଜଣ ଚୁପ୍ ହେଇଗଲେ। ଆଉ ଏଟା ଦେଖ, ମତେ କେନ୍ତା ମୁହଁ ମୋଡ଼ୁଛନ୍ ଦୁଇଟା ଯେ। ଆଉ ମୁଇଁ ତାକେ ଡାକୁଛେ, ଚାଲ୍ ବ୍ରଶ୍ କରବୁ ଚାଲ୍ ବୋଲଛେ, ସେ ନା ଆସୁଥାଇ। ଆଉ ଏଇଟା ମୁଇଁ ବ୍ରଶ୍ କରୁଛେ। ତାର୍ ପରେ କାଣା କାଣା ହଉଛେ ଆମର୍ ସାଙ୍ଗେ ଦେଖ, ମା ଘରେ କେନ୍ତା କେନ୍ତା କରସନ୍ ଯେ ମା ଘରକେ ଆଇଲେ। ହଁ, ହୋ। ଶାଶ କି ଶୋଷ କରିଛନ୍ତି। ଶାଶ। ଇଟା କେଜି କି ନି? କେତେ ଟଙ୍କା କହ ତ? ଫିର୍ ଭି ଇଟା କେଜି 250, 300 ଉପରେ ହେବା। ଯୋ ହେବା। 400 ଥିବା, ହଁ। ହେନେ ବଟନ ଛତି ଏତେ ମିଲସି। ଇ ଛତି ଟେଷ୍ଟ ଲାଗ୍ସି। ଆଲୁ ଟିକେ ଦେବୁ ହେ? ଆଲୁ ଦେଲେ ବେଶୀ ଭଲ। ଇ ଛତି। ଦେଖ, କାଣା ଆନଲାନ ଦେଖ। ଇଏ ବୁଆ। ଇ ବୁଆ। ଇ ବୁଆ। ଦୁକାନ ଦେବା। କାଣା ଆନଲାନ ଏଟା? ହେତରେ ନି ଖାଇବୁ ରେ ବୁଆ। କେତେ ଇଞ୍ଚ ଦେଖ ଏଟା, ହେଁ? ଯେ ଗୁଟେ ସିନା ତ ବାପା। ତାହେଲେ ଘୁଷୁରା ବୋଲେ, ତାହେଲେ ଘୁଷୁରା ଆଣି ପକାଲ ଗୋଟେ। ଏ ଦେଖ, କେତେ ଟଙ୍କା ଦେବା? ନିଚେ ନା ବୋଇଲା। ଦେଖ ତ ଏଇଟା। 20ଟା ବାଗରେ ଆନି ଦେଇଛୁ। ଏତେ ନେଇଯିବା ବଡ଼ ବଡ଼। ତମେ ଦୁଇଟା ଠକ ହେଇଗଲ ନା ବେଟା? ନାଇଁ, ନାଇଁ, ଭଲଟା। ଦାଦା କହିଲେ ବେଟା? ମନା କରି ନାଇଁ ପାରିଲୁ। ନାଇଁ, ଠକ ନୁହେଁ ସେ ତ, ଭଲଟା। ନାଇଁ, ସମସ୍ତଙ୍କୁ ଗୋଟେ ଗୋଟେ ଦାମ ପଲା। ଖୁସି ପୁରା, ଖୁସି ହେଇଯାଉଛି। ଯା, ରଖିଦେ, ଯା। ରେଡି, ଶାଢ଼ୀ ପିନ୍ଧି କରି। ଏଇଟାକୁ ଦେଖ, ଶୁଇଛନ୍ ଯେ। ଦୁଃଖ, ମୋହ, ମାୟା ସବୁ ଦୂରରେ ଅଛି। ଆରାମସେ ରେଷ୍ଟ ନେବାର ଟାଇମ୍। ବର୍ଷାର ପୁରା ଆନନ୍ଦ ନେଇ ନେଇ। ଆଉ ସେ ଦୁଇ ଶାଶ୍ ବହ ରାନ୍ଧୁଛନ୍, ମାନେ ବହ ରାନ୍ଧୁଛେ, ଶାଶ୍ କାଁ କରୁଛେ କିଜାନେ, ଏଣ୍ଟରଟେନମେଣ୍ଟ କରୁଥିବା। ଆମେ ହେଲେ ବୁଲି ଯିମୁ ନା, ହେଥିର୍ ଲାଗି ମାନେ ସବୁ ଚେଞ୍ଜ କଲି ନା।